ନମସ୍କାର ଦର୍ଶକ ବନ୍ଧୁ। ଆର୍ ଆଜି ଆମେ ପାଟନାଗଡ଼ ପାଖେ ସୋଲବନ ଯାଉଛୁ। ଆଜି ଯେତେ ବି ପାଟନାଗଡ଼ ଅଞ୍ଚଳବାସୀ ଅଛ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆରୁ ଆମର ମଣ୍ଟୁ ଭାଇ ଟିକେ କହେବେ। ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଆସୁନ୍ ମା ଭୁଆସେନ ଦେବୀ ଦଣ୍ଡ ନୃତ୍ୟକେ ଯେତେ ବି ଭଲ ପାଇବାର ଦେଇଛନ୍, ପାଟନାଗଡ଼ ପାଖେ ଅଛେ ସୁଲବନ୍ଦ। ଆଉ ସେନକେ ଆସୁନ୍, ମଜା କର୍ମା, ମସ୍ତି କର୍ମା, ଭଲସେ ଏନ୍ଜୟ କର୍ମା। ଆଉ ଶୀତ ଟିକେ ବି ହେନ୍ତା ଟିକେ କମଲା ବାଗିର୍ ଲାଗଲା ନ। ପୁରା କମଲା ନ। ତେହିଁ ବି ସବୁ ଧରିକିରି ଆସିଥିବେ ଦେଖବାର୍ ଲାଗି। ଟିକେ କୁକୁରା ଡଖିଆ ବି ହେଇପାରେ ଦର୍ଶକ ବନ୍ଧୁ। ଆରୁ ଚାଲୁନ୍। ଆସ ଟିକେ। ବାହାରିଲୁନ ଏଇଟା, ଆସୁନ୍। ବାହାର। ପକାବୁ। ଆର୍ ଆମର୍ ଦେଖ, ଏଇଟା ଆମର୍ ମାମୁଁ, କାଣା ଦୁଇ ପଦ କହେବେ? ନମସ୍କାର ଆଜ୍ଞା। ଆସୁନ୍ ଆଜି ପାଟନାଗଡ଼, ସୁଲବନ, ଏନ୍ଜୟ କର୍ମା, ମସ୍ତି କର୍ମା, ଫୁଲ୍ ବବାଲ କର୍ମା। ଆର୍ ମୋହରା ବି ହେନେ ଦେଖିର୍ ଆଏମା। ଏଟା ରାଧାପାଣି ବଇଛନ୍। ସମସ୍ତଙ୍କୁ ନମସ୍କାର। ଆଜି ଯାଉଛୁ ଆମେ ଏଇଟା ପାଟନାଗଡ଼ ଏରିଆ। ପାଟନାଗଡ଼ ପାଖେ ସୋଲବନ। ସୋଲବନ। ସେ ଆଖର ପାଖର ଯେତେ ବି ଦର୍ଶକ ବନ୍ଧୁମାନେ ଆଜ୍ଞା ମାନେ ଅଛନ୍, ସମସ୍ତେ ଆସୁନ୍, ଭଲ ଲାଗ୍ବା ପ୍ରୋଗ୍ରାମ, ବହୁତ ଏନ୍ଜୟ କର୍ମା। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ଆମେ କିଛି ନା କହୁଁ, ଆମର ତ ଠିକ୍ ଅଛେ। ଆରୁ ଆସ ଆଜି ସୋଲବନ ଏରିଆକେ। ଆଦେ ଢୁଲିଆ ବାବୁ କହେବେ ଟିକେ। ଆରୁ ଏଟା ଆମର ଢୁଲିଆ ବହୁତ ଚେଞ୍ଜ ହେସନ୍ ଆଜ୍ଞା, ଏଟା ଢୁଲିଆ ଭାଇ ଟିକେ କହେବେ। ବାବୁ, ହେ ଦେ ସେ, ଏଟା କହ ଟିକେ କହ। ପଦେ କହୁନ୍। କହିଦେ ପଦେ। ଆମର ଷ୍ଟେଜ୍ ଯେନ୍ ବନାସନ୍ ଭାଇ, ପଦେ କହେବେ। ହ୍ୟାଲୋ, ହାଏ, ନମସ୍କାର ଭାଇ। ସମସ୍ତେ ଆଜି ଆସୁନ୍ ପାଟନାଗଡ଼। ହଁ, ପାଟନାଗଡ଼ ପାଖର ସୋଲବନ। ଫୁଲ୍ ଏନ୍ଜୟ କର୍ମା, ମସ୍ତି କର୍ମା, ଦଣ୍ଡ ସକାଳ ପୁରା ଦେଖମା, ହେଲା। ଆସ। ଆସ ଭାଇ ମାନେ, ଆସ। ଆମ ନନି ବି ଯିବା ବୋଧେ। କହିଦ ନା କି ପଦେ। କେନ୍କେ ଯିମା ଆଜ୍ଞା? ପାଟନାଗଡ଼ ସୋଲବନ। ହଉ ଆଜ୍ଞା, ନମସ୍କାର। ଏଟା ପାଟନାଗଡ଼ ସୁଲବନ ମାନେ ପ୍ରୋଗ୍ରାମ ଯାଉଛୁଁ। ଆଉ ଏସିନ୍ଟା ବାହାରୁଛୁଁ। ଏଟା ଆମ ଷ୍ଟାଫ୍ ବାଲେ ଗାଡ଼ିରେ ବସଲେ। ସବେ ବସଲେ ନ ବାବୁରେ, ଅଜିତ ହାଁ କରିଦେ ଟିକେ ବାବୁ। ପାଶେ ଯେତେ ବି ଆମର ଦର୍ଶକ ମାନେ ଥିବେ, ଆଜି ଆସ ହେନାକେ ଏନ୍ଜୟ। ଏଟା ଆମର ହେମସମ୍ ଢୁଲିଆ ନାଁ ଦେଇଛୁ ପାର୍ଟିର। ପୁରା ଡେଞ୍ଜର ଢୁଲିଆ ନାଇଁ? ଡେଞ୍ଜର ନାଇଁ, ଡେଞ୍ଜର ତ ଛି ନି ପାରନ୍ ନା। ଆମର ହେମସମ୍। ହ୍ୟାଣ୍ଡସମ୍ ବୟ। ହଁ, ହେମସମ୍ ବୟ ଢୁଲିଆ। ଠିକ୍ ଅଛେ ଆଜ୍ଞା। ଚାଲ, ଚାଲ, ବସନ୍। ବନିତା ଢୁଲିଆ ବାବୁ। ଆଏ। ସମସ୍ତେ ଏଟା ବସଲେ ନ। ଆମର ଅର୍ଗାନ ମାଷ୍ଟର ଲିସାନ ବାଲା ବାଟେ ବସବେ। ଭୁଆସେନ ଦେବୀ କି ଜୟ। ମା ଭୁଆସେନ ଦେବୀ କି ଜୟ। ମା ଭୁଆସେନ ଦେବୀ କି ଜୟ। ମା ଭୁଆସେନ ଦେବୀ କି ଜୟ। ବାବା ବିଶ୍ୱକର୍ମା କି। ଆସ ଭାଇମାନେ, ମୋର ପାଟନାଗଡ଼ ଅଞ୍ଚଳବାସୀ ଯେତେ ବି ଅଛ, ଆଜି ସୋଲବନ୍ଦ ଗାଁକେ ଆସ। ପାଟନାଗଡ଼ ସୋଲବନ୍ଦ। ଏଟା ମକର ଆଇଛନ୍ ଆଜି ବଜେ।